ମାତ୍ର ଗୋଟେ କପ୍ ଚାଉରେ ଆଜି ମୁଇଁ ନେଇକରି ଆସିଛେଁ ବହୁତ ବଢ଼ିଆ ଟେଷ୍ଟି ନାସ୍ତାର ରେସିପିଟେ। ଇ ପିଠାକେ ଆପଣ ଦେଖିପାରୁଥିବେ, କେତେ ସୁନ୍ଦର ଦେଖାଯାଉଛେ। ଖାଲି ସୁନ୍ଦର ନି ଦିଶବାର୍, ଖାଇବାର୍ ଲାଗି ବି ବହୁତ ଟେଷ୍ଟି ଲାଗ୍ସି। ଆଉ ଆଜିର ନାସ୍ତାକେ ମୁଇଁ ବିନା ବିରି, ବିନା ଚୁଡ଼ା, ବିନା ଦହିରେ ମୁଇଁ ବନାବି, କିନ୍ତୁ ଫିର୍ ବି ଏତେ ଟେଷ୍ଟି ଲାଗ୍ବା ନା, ତାର ସ୍ୱାଦ ଆପଣ କେବେ ବି ଭୁଲି ନି ପାରନ୍। ତ ରେସିପି ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ଆଉ ଭିଡିଓ ଭଲ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ। ତ ଭିଡିଓ ଆମେ ଷ୍ଟାର୍ଟ କର୍ମା। ଗୋଟେ କପ୍ ଅରୁଆ ଚାଉଲ ନେଇଛେଁ, ଆପଣ ଚାହିଁବେ ବେଲେ ଉଷୁନା ଚାଉଲରେ ବି ଇ ପିଠାକେ ଆପଣ ବନେଇ ପାରବେ। ଇନେ ଦେଖିପାରୁଥିବେ, ସରୁ ଦାନା ବାଲା ଅରୁଆ ଚାଉଲ ଏ। ଏବେ ଆମେ ଇଟାକେ ବତରେଇ ଦେମା। ବତରାବାର ଆଗରୁ ତାକେ ଭଲ ଭାବେ ଟିକେ ବାଛି ଦେବେ, ସଫା କରିଦେବେ, ତାର ବାଦ ଆପଣ ବତରାବେ। ତ ଇନେ ଯେନ୍ସି ବି ମେଜରିଂ କପ୍ ହଉ ୟା ତ ଆପଣ ଗ୍ଲାସ ଗୁଟେରେ ମାପି କରି ଆପଣ ଏଡ୍ କରିଦେବେ। ତ ଇନେ ମୁଇଁ ଚାଉଲକେ ଗୋଟେ ବାଉଲରେ ଦେଇଦେବି, ଆଉ ସେଇ କପରେ ମୁଇଁ 2 ଗ୍ଲାସ ପାଣି ଏଥିରେ ଏଡ୍ କରିଦେବି। ପାଣିକେ ଦେଇ ସାରିଲା ପରେ ଆମେ ଚାଉଲଟାକେ ଭଲ ଭାବେ ସଫା କରିଦେମା, ଆଉ ଯାହା ବି ମଇଲା ଅଂଶ ଥିବା ସେ ପାଣିଟାକେ ଆମେ ପକେଇଦେମା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଘଷି ଘଷି କରି ଧୁଇ ଦଉଛେଁ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଧୁଇ ଦେଇଛେଁ। ଏବେ ଆମେ ଇ ପାଣିକେ ପକେଇଦେମା, ଆଉ ତାକେ ଦୁଇ ଥର ଧୁଇଲା ବାଦ ମୁଇଁ ଇଟା ଦେଖଉଛେଁ। ଏବେ ଆମେ ସେଇ କପରେ 2 କପ୍ ମୁଇଁ ପାଣି ଏଥିରେ ଏଡ୍ କରିଦେବି ଆଉ ତାକେ କଭର କରିଦେବି। ଆଉ ତାକେ ଆମେ 4ରୁ 5 ଘଣ୍ଟା ଯାଏ ବତରବାର୍ ଲାଗି ଛାଡ଼ିଦେମା। ଯେହେତୁ ମୁଇଁ ଇନେ ଅରୁଆ ଚାଉଲ ନେଇଛେଁ, ଅରୁଆ ଚାଉଲକେ ବତରବାର୍ ଲାଗି ବେଶୀ ଟାଇମ୍ ନି ଲାଗେ। ଯଦି ଆପଣ ଚାହିଁବେ ବେଲେ ଓଭର ନାଇଟ୍ ବି ଆପଣ ବତରେଇ କରି ରଖିପାରବେ। ଇନେ ଦେଖିପାରୁଥିବେ, ମୁଇଁ 5 ଘଣ୍ଟା ବାଦ ଦେଖଉଛେଁ, ଆଉ ଚାଉଲ ଆମର ଭଲ ଭାବେ ବତରି ଯାଇଛେ। ଇନେ ଦେଖିପାରୁଥିବେ, ପୁରା ଫୁଲି ଯାଇଛେ। ଏବେ ଆମେ ଇ ପାଣିକେ ଆମେ ନି ପକଉଁ, ଇ ପାଣିକେ ମୁଇଁ ଗୋଟେ ବାଉଲରେ ବାହାର କରିଦେବି। ଇ ପାଣିଟା ଆମେ ପଛେ ୟୁଜ୍ କର୍ମା ପିସଲା ବେଲେ। ତ ଇନେ ଦେଖିପାରୁଥିବେ, ପାଣିଟାକେ ମୁଇଁ ବାହାର କରିଦେଇଛେଁ। ଏବେ ଆମେ ଗୋଟେ ଗ୍ରାଇଣ୍ଡର ଜାରଟେ ନେମା, ସେଥିରେ ସବୁ ଚାଉଲଟାକେ ଦେଇଦେମା, ଆଉ ସେଇ ପାଣିଟା ମୁଇଁ ଏଥିରେ ଏଡ୍ କରୁଛେଁ। ଯେତେବେଲେ ଆମେ ଇ ପାଣିଟାକେ ଚାଉରେ ଏଡ୍ କର୍ମା ନା, ଦେଖବେ ଆମର ପିଠା ବହୁତ ବଢ଼ିଆ ଭାବେ ଫୁଲବା। ତ ଇନେ ମୁଇଁ ପିସି କରି ଆନି ଆଇଛେଁ, ଆପଣ ଦେଖିପାରୁଥିବେ। ଏବେ ଇନେ ମୁଇଁ ଗୋଟେ ବଡ଼ ସାଇଜର ସିଝା ଆଲୁ ନେଇଥିଲି, ତାକେ ମୁଇଁ ଗ୍ରେଟ୍ କରିଦେଇଛେଁ। ଆପଣ କାଟି କରି ବି ଏଡ୍ କରିପାରବେ, କିନ୍ତୁ ଇନେ ମୁଇଁ ଗ୍ରେଟ୍ କରି କରି ନଉଛେଁ। ଆଉ ଚାଉଲକେ ମୁଇଁ ଦରଦରା କରି ପିସିଥିଲି। ଏବେ ଆମେ ଆଲୁଟାକେ ଦେଇକରି ଚିକନ କରି କରି ଇନେ ପିସି କରି ଆନି ଆସ୍ମା। ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେଁ। ଏବେ ଆମେ ଚାଉଲର ବେଟରଟାକେ ଗୋଟେ ବାଉଲରେ ଟ୍ରାନ୍ସଫର କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ବାଉଲରେ ଟ୍ରାନ୍ସଫର କରିଦେଇଛେଁ। ଏବେ ଆମେ ତାକେ ଭଲ ଭାବେ ଟିକେ ମିଶେଇ ଦେମା। ଆଉ ଇନେ ଦେଖିପାରୁଥିବେ, ଚାଉଲକେ ମୁଇଁ କେତେ ପାଲିଶ କରି କରି ପିସିଛେଁ। ଇନେ ଦେଖିପାରୁଥିବେ, କେତେ ଚିକନିଆ ଅଛି। ତ ଇ ଟାଇପର ଆପଣ ଚାଉଲଟାକେ ପିସି କରି ରେଡି କରିଦେବେ। ଆଉ ଇନେ ଦେଖିପାରୁଥିବେ, ମୁଇଁ ସେଇ ପାଣିଟା ନଉଛେଁ। ଇନେ ଟିକେ ମତେ ବେଟରଟା ଟିକେ ଗାଢ଼ା ଲାଗୁଥିଲା, ତ ଇନେ ମୁଇଁ ଅଧା କପ୍ ପାଣି ଦେଇକରି ଭଲ ଭାବେ ଗୋଲେଇ କରି ଇନେ ରଖିଦେବି। ତ ଇନେ ଦେଖିପାରୁଥିବେ, ମୁଇଁ ଯେନ୍ ବତରେଇ କରି ରଖିଥିଲି ପାଣିଟାକେ ହିଁ ଇନେ ୟୁଜ୍ କରୁଛେଁ। ତ ଟୋଟାଲ ମତେ ଇନେ 1 କପ୍ ଲାଗିଗଲା ପାଣି। ମୁଇଁ ଯେତେବେଲେ ପିସାଲି ଚାଉଲକେ, ସେତେବେଲେ ମୁଇଁ ଅଧା କପ୍ ଦେଇଥିଲି, ଆଉ ବେଟରରେ ମୁଇଁ ଅଧା କପ୍ ଦେଇଥିଲି। ଆଉ ଇନେ ଦେଖିପାରୁଥିବେ, ମୁଇଁ ଫୁଲକୋବିର ଗୋଟେ ପାଖୁଡ଼ାଟେ ନେଇଛେ। କୋବିକେ ଇନେ ଭଲ ଭାବେ ବାଛି ଦେବେ, ତାକେ ଭଲ ଭାବେ ଟିକେ ଧୁଇ ଦେବେ। ଧୁଇଲା ପରେ ଆମେ ଇନେ ଗ୍ରେଟ୍ କରିଦେମା। ତ ଇନେ ଦେଖିପାରୁଥିବେ, ମୁଇଁ ବଡ଼ ସାଇଜରେ ମୁଇଁ ତାକେ ଗ୍ରେଟ୍ କରିଦଉଛେ। ଆପଣ ଛୋଟ ଛୋଟ କରି କରି କାଟି କରି ବି ନେଇ ପାରବେ, କିନ୍ତୁ ଇନେ ମୁଇଁ ଗ୍ରେଟ୍ କରି କରି ନଉଛେ, ତାକି ସିଝଲା ବେଲେ ବହୁତ ଆସାନୀ ସେ ସେଟା ସିଝି ଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଗ୍ରେଟ୍ କରିଦେଇଛେ। ତ ଇନେ ଦେଖିପାରୁଥିବେ, କେତେ ଛୋଟ ଛୋଟ ହେଇଛେ। ତ ସିଝଲା ବେଲେ ବେଶୀ ଟାଇମ୍ ନି ଲାଗେ, ସେଟା ବହୁତ ଜଲଦି ସିଝିଯିବା। ଏବେ ଆମେ ତାକେ ନେଇକରି ବେଟରରେ ଏଡ୍ କରିଦେମା। ତ ବହୁତ ଟେଷ୍ଟି ଲାଗ୍ସି ଇ ରେସିପି, ଆପଣ ଥରେ ଜରୁର ଟ୍ରାଏ କରବେ। ଏବେ ଏଥିରେ ଏଡ୍ କରିଦେବି 2 ଚାମଚ ମୁଇଁ କ୍ୟାପ୍ସିକମ୍, ତାକେ ଛୋଟ ଛୋଟ କରି କରି କାଟି ଦେଇଛେ, ଇନେ ଦେଖିପାରୁଥିବେ। ଆପଣ ଇ ଜାଗାରେ କେନ୍ସି ବି ପରିବା ଆପଣ ନେଇ ପାରବେ, ମଟର ଚନା ବି ନେଇ ପାରବେ, ବହୁତ ବଢ଼ିଆ ଲାଗ୍ସି। ଏବେ ଏଥିରେ ମୁଇଁ ଏଡ୍ କରିଦେବି ଟମାଟର। ଗୋଟେ ଟମାଟର ଅଛି ମିଡିୟମ ସାଇଜର, ଟମାଟରର ମଞ୍ଜିକେ ମୁଇଁ କାଢ଼ି ଦେଇଛେ ଆଉ ତାକେ ଛୋଟ ଛୋଟ କରି କରି କାଟି ଦେଇଛେ। ଆଉ ଇନେ ମିଡିୟମ ସାଇଜର ଗୋଟେ ପିଆଜ ନେଇଛେ, ତାକେ ବି ଛୋଟ ଛୋଟ କାଟି କରି ଏଥିରେ ଏଡ୍। ଏବେ ଆମେ ଏଥିରେ ଏଡ୍ କରିଦେମା କଞ୍ଚା ଲଙ୍କା। କଞ୍ଚା ଲଙ୍କା ଇନେ ମୁଇଁ ଦୁଇଟା ନେଇଛେ, ତାକେ ଛୋଟ ଛୋଟ କାଟି କରି ଏଥିରେ ଏଡ୍ କରିଦେବି। ଆପଣ ଚାହିଁଲେ କଞ୍ଚା ଲଙ୍କାକେ ସ୍କିପ୍ ବି କରିପାରବେ। ଯଦି ଛୁଆମାନଙ୍କର ଲାଗି ବନଉଛନ୍, ତ ଆପଣ କଞ୍ଚା ଲଙ୍କାକେ ସ୍କିପ୍ କରିଦଉନ୍। ଏବେ ଏଥିରେ କିଛି ପାଉଡର ମସଲା ଏଡ୍ କରିଦେମା। ତ ସ୍ୱାଦ ଅନୁସାରେ ନୁନ୍ ଏଡ୍ କରିଦେବି, କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ, ଧନିଆ ପାଉଡର ଅଧା ଚାମଚ ଏଥିରେ ଏଡ୍ କରିଦେବି, 3 ପିଞ୍ଚ ମୁଇଁ ହଳଦୀ ଏଡ୍ କରିଦେବି, କଲର ବହୁତ ବଢ଼ିଆ ଆସବା। ଆଉ ଗୋଲମରିଚ ପାଉଡର ଏଡ୍ କରିଦଉଛେ। 1 ଇଞ୍ଚର ଅଦାକେ ମୁଇଁ ଗ୍ରେଟ୍ କରି କରି ନେଇଥିଲି, ତାକେ ଏଡ୍ କରିଦେବି ଆଉ ଜିରା 1 ଚାମଚ ଦେଇକରି ଇନେ ଭଲ ଭାବେ ତାକେ ମିଶେଇ ଦେମା। ଇନେ ଭଲ ଭାବେ ମିଶେଇ ସାରିଲା ପରେ ଆପଣ ବେଟରର କନସିଷ୍ଟେନ୍ସିକେ ଆପଣ ଭଲ୍ ଭାବେ ଟିକେ ଚେକ୍ କରବେ। ବେଶୀ ପତଲା ନି କରବେ ନା ବେଶୀ ମୋଟା ବି ନି କରବେ। ଯଦି ଇ ଷ୍ଟେଜରେ ଯଦି ଆପଣକେ ଲାଗୁଥିବା କି ବେଟର ଗାଢ଼ା ଲାଗୁଛେ, ତ ଆପଣ ପାନି ଟିକେ ମିଶେଇ ପାରବେ। ଆଉ ଯଦି ପତଲା ହେଇଯାଇଛେ, ତ ଏଥିରେ ଆପଣ 2 ଚାମଚ ଆପଣ ସୁଜି ବି ଆଡ୍ କରିପାରବେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଗୋଲେଇ କରି ରେଡି କରିଦେଇଛେଁ। ଆଉ ଆପଣ ବେଟରକେ ଭଲ୍ ଭାବେ ଟିକେ ଫେଟବେ, ତାକି ଆମର ଯେନ୍ ପିଠା ବନବା ସେଟା ଭଲ୍ ଭାବେ ଫୁଲବା। ଇନେ ସବୁଟାକେ ମିଶେଇ ସାରଲା ପରେ, ଯେହେତୁ ଆମେ ଏଟାକେ ଇନଷ୍ଟାଣ୍ଟ ବନଉଛୁଁ, ସେଥିରେ ମୁଇଁ ଆଡ୍ କରିଦେବି ସୋଡ଼ା। ସୋଡ଼ା ଜାଗାରେ ଆପଣ ଇନୋ ବି ଆଡ୍ କରିପାରବେ। ତ ଇନେ ଦେଖିପାରୁଥିବେ, ସୋଡ଼ା ମୁଇଁ ଇନେ ନଉଛେଁ 2 ପିଞ୍ଚ। 2 ପିଞ୍ଚ ସୋଡ଼ାକେ ଦେଇକରି ଆମେ ତାକେ ଭଲ୍ ଭାବେ ଗୋଲେଇ ନେମା। ସାଙ୍ଗମାନେ, ଯଦି ଭିଡିଓ ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ସୋଡ଼ା ଦେଇକରି ଭଲ୍ ଭାବେ ଗୋଲେଇ ନେଇଛେଁ। ଏବେ ଆମେ ଯିମା ପିଠା ବନାବାର ପ୍ରୋସେସରେ। ତ ଇନେ ମୁଇଁ ଗ୍ୟାସରେ ବସେଇ ଦେଇଛେଁ ଗୁଟେ କଢ଼େଇଟେ, ଛୋଟ ବାଲା କଢ଼େଇ ଏ ଆଉ ଗାଢ଼ୁଆ ବାଲା କଢ଼େଇ ଏ। ସେଥିରେ 1 ଚାମଚ ମୁଇଁ ରିଫାଇନ୍ ତେଲ୍ ଆଡ୍ କରିଦେବି। ଆପଣ ଚାହିଁବେ ବେଲେ ଘିରେ ବି ଆପଣ ବନେଇ ପାରବେ। ଏଥିରେ ବେଟର ମୁଇଁ 2 ଚାମଚ ଏଥିରେ ଆଡ୍ କରିଦେବି। ଯଦି ବଡ଼ ଡୁଆ ଥିବା, 1 ଚାମଚ ବେଟରକେ ଆପଣ ଆଡ୍ କରିଦେବେ। ତ ଇନେ ଦେଖିପାରୁଥିବେ, ମୁଇଁ ଟିକେ ହାଲକା ପ୍ରେସ୍ କରିଦଉଛେଁ, ତାକି ଭଲ୍ ଭାବେ ସେଟ୍ ହେଇଯିବା ଆଉ ରାଉଣ୍ଡ ସେପ୍‌କେ ପଲେଇ ଆସବା। ତ ଇନେ ଦେଖିପାରୁଥିବେ, ଦୁଇ ଡୁଆ ମୁଇଁ ଦେଇଛେଁ। ଦୁଇ ଡୁଆକେ ଦେଲା ବାଦ୍ ମୁଇଁ ଭଲ୍ ଭାବେ ପ୍ରେସ୍ କରିଦେଇଛେଁ, ରାଉଣ୍ଡ ସେପ୍ ଦେଇକରି ତାକେ କଭର କରିଦେଇଛେଁ। କଭର କରି କରି ଆମେ ତାକେ 2ରୁ 3 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେମା ଲୋ ଟୁ ମିଡିୟମ୍ ଆଞ୍ଚରେ। ତ ଇନେ 2 ମିନିଟ୍ ହେଇଯାଇଛେ ଆଉ ଆପଣ ଦେଖିପାରୁଥିବେ, ଗୋଟେ ସାଇଡ୍‌ଟା ଭଲ୍ ଭାବେ ହେଇଯାଇଛେ। ଏବେ ମୁଇଁ ତାକେ ପଲଟେଇ ଦେବି। ଏଇନେ ଦେଖିପାରୁଥିବେ, କେତେ କ୍ରିସ୍ପି ଜନା ପଡୁଛେ। ଉପରଟା ଯେତେବେଲେ ଭଲ୍ ଭାବେ ସିଝିଯିବା, ତାର୍ ବାଦ୍ ଆପଣ ପଲଟାବେ। ତ ଏଇନେ ମୁଇଁ 1 ଚାମଚ ମୁଇଁ ତେଲ୍ ଆଡ୍ କରିଦଉଛେଁ। ଟିକେ କ୍ରିସ୍ପି ହେବା ଯଦି ଆପଣ ତେଲ୍‌କେ ଟିକେ ଭଲ୍ ଭାବେ ଦେବେ ନା, ତ ଆମର ଯେନ୍ ପିଠା ଅଛି ସେଟା ବହୁତ ବଢ଼ିଆ କ୍ରିସ୍ପି ହେସି। ତ ତେଲ୍ ଟିକେ ଆପଣ ଦେବେ। ଆଉ ଯେହେତୁ ଇନେ ଚାଉଲ୍ ପିଠା ବନଉଛୁଁ, ତ ସେଥିରେ ଟିକେ ଆମେ ଯଦି ତେଲ୍ ଦେମା ନା, ତ ଆମର ପିଠାଟା ବହୁତ ବଢ଼ିଆ ବି ଲାଗ୍ସି। ତ ଇନେ ମୁଇଁ କଭର କରିଦେଇଛେଁ ଆଉ 1 ମିନିଟ୍ ଆମେ ଛାଡ଼ିଦେମା। ତ ଇନେ 1 ମିନିଟ୍ ହେଇଯାଇଛେ। ଆଉ ଇନେ ଆମର ଗୋଟେ ପିଠା ପୁରାପୁରି ବନେଇ କରି ବି ରେଡି ହେଇଯାଇଛେ। ଆପଣ ଦେଖିପାରୁଥିବେ, ତାର କଲର କେତେ ସୁନ୍ଦର ଆସିଛେ ଆଉ ବହୁତ ବଢ଼ିଆ କ୍ରିସ୍ପି ବି ହେଇଛେ। ବହୁତ ଟେଷ୍ଟି ଲାଗ୍ସି ଆମର ଇ ପିଠା। ତ ଇଟା ଗୋଟେ ହେଇଯାଇଛେ, ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ସେମ୍ ପ୍ରୋସେସରେ ମୁଇଁ ଆଉ ଗୋଟେ ପିଠା ଆପଣକେ ଦେଖଉଛେ। ତ ଏଥିରେ ମୁଇଁ 1 ଚାମଚ ତେଲ୍ ଦେଇଦେବି ଆଉ ଦୁଇ ଡୁଆ ଏଥିରେ ମୁଇଁ ଆଡ୍ କରିଦେବି ଆମର ବେଟରକେ। ଚାରିଆଡ଼େ ଟିକେ ସ୍ପ୍ରେଡ୍ କରିଦେମା ଆଉ ତାକେ ରାଉଣ୍ଡ ସେପ୍ ଦେଇଦେମା, ତାକେ କଭର କରିଦେମା। କଭର କରି କରି 2ରୁ 3 ମିନିଟ୍ ତାକେ ଆମେ ସିଝବାର୍ ଲାଗି ଛାଡ଼ିଦେମା। ଭଲ୍ ଭାବେ ସିଝିଗଲା ପରେ ଆପଣ ପିଠାଟାକେ ଉଲ୍ଟାବେ। ତ ଇନେ 2 ମିନିଟ୍ ହେଇଯାଇଥିଲା ଆଉ ଦେଖିପାରୁଥିବେ, ପୁରା ସିଝିଲା ବାଦ ହିଁ ମୁଇଁ ଉଲ୍ଟେଇଛେଁ। ଏବେ ଇତାର ଉପରେ ଆମେ ଆଉ ଥରେ ତେଲ୍ ଦେଇଦେମା। ତ ଇନେ ଅଧା ଚାମଚ ମୁଇଁ ନଉଛେଁ, ଅଧା ଚାମଚ ତେଲ୍‌କେ ତଲେ ଦେଇଦେବି ଆଉ ଉପରେ ବି ପିଠାର ଦେଇଦେବି ଆଉ ଚାରିଆଡ଼େ ଟିକେ ଘଷି ଦେବି। ଘଷି ସାରିଲା ପରେ ମୁଇଁ ତାକେ 1 ମିନିଟ୍ ଆଉ ଟିକେ ସିଝବାର୍ ଲାଗି ଦେବି। ତଲ୍ ଫାଲଟା ବି ଭଲ୍ ଭାବେ ସିଝିଯିବା ଆଉ ଆମର୍ ପିଠା ବି ବହୁତ ବଢ଼ିଆ କରି କ୍ରିସ୍ପି ବନବା। ତ ଇନେ ଦେଖିପାରୁଥିବେ, 1 ମିନିଟ୍ ହେଇଯାଇଛେ, ମୁଇଁ ତାକେ ଏବେ ପଲଟେଇ ଦେବି। ତ ଇନେ ଦେଖିପାରୁଥିବେ, କେତେ ସୁନ୍ଦର କଲର ଆସିଛେ, ବହୁତ ବଢ଼ିଆ କ୍ରିସ୍ପି ଲାଗ୍ସି। ଆପଣ ଟିକେ ସ୍ପାଚୁଲାରେ ଆପଣ ଟିକେ ଦବେଇ ଦେବେ, ତାକି ସାଇଡ୍ ସାଇଡ୍‌ଟା ବି ଭଲ୍ ଭାବେ ସିଝିଯିବା। ଆଉ ଇନେ ଦେଖିପାରୁଥିବେ, ମୁଇଁ ସବୁ ପିଠା ବନେଇ କରି ରେଡି କରିଦେଇଛେ। ଆଉ ଇନେ ଦେଖିପାରୁଥିବେ, 1 କପ୍ ଚାଉରେ ମୁଇଁ ତିନିଟା ପିଠା ବନେଇ କରି ରେଡି କରିଦେଇଛେ। ତ 1 କପ୍ ଚାଉରେ ତିନିଟା ପିଠା ହିଁ ହେସି, ବେଶୀ ନି ହୁଏ। ଯଦି ଆପଣ ଛୋଟ ଛୋଟ କରବା ଲାଗି ଚାହୁଁଛନ୍, ତ ସେଟା ଟିକେ ଅଧିକା ବି ହେଇପାରବା। ତ ଇନେ ଦେଖିପାରୁଥିବେ, ମୁଇଁ ମିଡିୟମ୍ ସାଇଜର କରିଛେ। ଆପଣ ଚାହିଁବେ ବେଲେ ବଡ଼ ବି କରିପାରବେ, ଆପଣ ଚାହିଁବେ ବେଲେ ଛୋଟ ବି କରିପାରବେ। ଇନେ ମୁଇଁ ଆପଣକେ ଗୋଟେ ଖଣ କରି କରି ବି ଦେଖେଇଛେ। ଦେଖିପାରୁଥିବେ, ଭିତରଟା ବହୁତ ବଢ଼ିଆ କରି ସିଝିଛେ ଆଉ ପୁରା ପରଫେକ୍ଟ ହେଇଛେ। ଆପଣ ଇ ପିଠାକେ କେନ୍ସି ବି ଚଟନି ସାଙ୍ଗେ ଖାଇପାରବେ ୟା ତ ସସ୍ ସାଙ୍ଗେ ବି ଖାଇପାରବେ। ସକାଲେ ଆପଣ ଇ ନାସ୍ତାକେ ଆପଣ ବନେଇ କରି ଖାଇବେ, ବହୁତ ବଢ଼ିଆ ଲାଗ୍ସି। ଛୁଆମାନକେ ବି ଆପଣ ଟିଫିନରେ ବି ଦେଇପାରବେ। ତ ଇ ପିଠାକେ ମୁଇଁ ଚଟନି ସାଙ୍ଗେ ସର୍ଭ କରିଦେଇଛେ, ଟମାଟର ଆଉ ଧନିଆ ପତର ଚଟନି ସାଙ୍ଗେ। ପିଠାଟା ରାଗୁଆ ରାଗୁଆ ଚଟନି ସାଙ୍ଗେ ବହୁତ ଟେଷ୍ଟି ଲାଗ୍ସି। ଯଦି ଛୁଆମାନଙ୍କର ଲାଗି ବନଉଛନ୍, ତ ଆପଣ ସସ୍ ସାଙ୍ଗେ ଏଇଟାକେ ସର୍ଭ କରିପାରବେ। ତ ଆଜିର ରେସିପି ସରିଯାଇଛେ। ଆଶା କରୁଛେ ଆଜିର ରେସିପି ଆପଣକେ ବହୁତ ବଢ଼ିଆ ଲାଗିଥିବା। ଯଦି ଭଲ୍ ଲାଗିଥିବା ତ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆଉ ମୋର୍ ଭିଡିଓ ଆପଣ କେନୁ ଦେଖୁଛନ୍ ଯେ ମତେ କମେଣ୍ଟରେ ଜରୁର ସେୟାର କରବେ, ତାକି ମୁଇଁ ବି ଜାନି ପାରବି ଯେ ମୋର୍ ଭିଡିଓ ଆପଣ କେନୁ ଦେଖୁଛନ୍। ତ ଆଜି ମୁଇଁ ରହେଲି, ଫେର୍ ଗୁଟେ ନୂଆ ଭିଡିଓ ସାଙ୍ଗେ ଦେଖା ହେମା। Bye bye.